ବାଜଲାନ 2:30, ଆଉ ଆଜି ମିଲିଛେ ମତେ ଏଟା ଟେଷ୍ଟ କରବାର୍ ଲାଗି। ଅଧା ଖାଇସାରଲୁ ନା, ଅଧାରେ ସୋର୍ ପଡ଼ଲା କି ମୁଇଁ ଭିଡ଼ିଓ ନି ବନେଇ ବୋଲି। କମେଣ୍ଟରେ ବତାବେ ଏଟା କାଣା ଆଏ ଯେ। ବହୁତ ଦିନ ଭ୍ଲଗିଂ ନି କରି, ତ ମୁଇଁ ମୋର୍ ଚେହେରା ଦେଖିକରି ଭ୍ଲଗ୍ ବନଉଛେଁ। ଆକ୍ଚୁଆଲି କ୍ୟାମେରାକେ ଦେଖବାର୍ କଥା। ତ ଖାଲି ହେଇଗଲାନୁ, ଫେର୍ କେତେବେଳେ ଅର୍ଡ଼ର ଆବେ କି ଆମେ ଖାଇଦଉଁ ଇ ବେଲା ବୋଲି। ଆଉ ବିହାଘରରେ ବିଜି ଅଛୁ, ବିହାଘରଟେ ଅଛେ ଆମର୍ ଘରେ, ତ ସବ୍ ସେଥି ବିଜି ଅଛୁ। କାର୍ ବିହାଘର କାଣା ଦେଖବାର୍ ବିଲକୁଲ ନି ଭୁଲବେ, ସେଥିର୍ଲାଗି ସବସ୍କ୍ରାଇବ୍ କରିଦଉନ୍, ନୋଟିଫିକେସନ୍ ଆଏବା ତ ଆରାମସେ ଦେଖବେ। ଲଞ୍ଚରେ ଖାଉଛୁଁ ପଖାଲ୍, ଆଲୁ ଭର୍ତ୍ତା, ମାଛ ଛିଞ୍ଚଡ଼ା, ଆମ୍ ଚଟନି, ବଡ଼ି, ପାପଡ଼, ଶାଗ ଆଉ ସାଲାଡ୍। ଇତାର୍ ବାହାରେ ବି ଆଉ ବହୁତ ଜିନିଷ୍ ଦିଆହେସି ଆମର୍ ଦହି ପଖାଲ୍ ଥାଲିରେ। ଦିନେକର୍ ଷ୍ଟୋରି ବତଉଛେଁ। ସକାଲ ସକାଲ ମ୍ୟାଡ଼ମ୍ ଗୁଟେ ଆଇଲେ ଆଉ ଏନ୍ତା କରି ଖାଉଥିଲେ ଆମର୍ ଦହି ପଖାଲ୍। ତାଙ୍କର୍ ଖୁଆ ଦେଖିକିରି ଖୁସ୍ ଲାଗିଗଲା ପୁରା। ତ ମୁଇଁ ବି ଆଜି ଟିକେ ଟ୍ରାଏ କଲି। ଦେଖୁନ୍, ଏନ୍ତା ଖାଏସନ୍ ଇନ ଦହି ପଖାଲ୍।